ପୁଟଲ୍ ଖେଇ ଖେଇ କରି ବୋର୍ ହେଇଯାଇଥିବେ ନା, ବେଲେ ଏନ୍ତା କରି ବନଉନ୍ ଯେ ଘରର୍ ଲୋକ୍ ବି ଖେଇ କରି ପୁରା ଖୁସ୍ ହେଇଯିବେ। ମତେ ବି ବୋର୍ ଲାଗଲା ନା, କେଁ କରବ, ହେଲେ କିଛି ଶାଗ୍ ସବଜି ନି ମିଲବାର୍ ବେଲେ ବନାବାକେ ହିଁ ପଡ଼୍ସି। ମତେ ତ ବନାବାର୍ ଲାଗି ବି କୋଦରା ଲାଗୁଛେ ନା ଖେଇ ଖେଇ କରି। ଏଟା ମୁଇଁ ପୁଟଲ୍‌କେ ଉପରଟାକେ ଲିଛି ଦେଲି ଆର୍ ଦୁଇ ଫାଲ୍ କରି ଏଟା ମୁଇଁ କାଟି ଦଉଛେଁ। ଦେଖୁନ୍, ଏନ୍ତା କରି ବନାବେ। ଏଟା ଗୁଟେ ଗୁଟେ କରି ମୁଇଁ ଲିଛି ଦେବି ଆରୁ ଦୁଇ ଫାଲ୍ କରି ହିଁ କରବେ, ଭଲ୍ ଲାଗ୍ସି। ଏଟା ମୁଇଁ ଆର୍ ଗୁଟେକେ ବି ଲିଛି ଦଉଛେଁ ଆର୍ ଦୁଇ ଖାପ୍ କରି କାଟିଦେଲି। ଆର୍ ଏଇଟା ଆମର୍ ଗଛେ କକଡ଼ ଟିକେ ହେଇଥିଲା ବେଲେ, ଟିକେ ବାଗିର୍ ହେଇଥିଲା ନ ବେଲେ ମା ଏଇଟା ତୋଲି ଆନଲେ ଆର୍ ଧୁଇ କରି ମୋକେ ଦେଇଦେଲେ। ବେଲେ ମୁଇଁ ଏଥିନେ ମିଶେଇ ଦଉଛେଁ ନା, ଏଇଟାକେ ଆର୍ କେନେ ବନାବି ବେଲି। ଆରୁ ଏଟାକେ ବି ମୁଇଁ ଦୁଇ ଖାପ୍ କରି କରି କାଟି ଦଉଛେଁ, ଦୁଇ ଫାଲ୍ କରିନେଲି ଏଇଟା। ଦେଖୁନ୍, ଦୁଇ ଫାଲ୍ କରି ଏଇଟା କାଟି ଦେଇଛେଁ ସବକେ। ଆଉ ଏଇଟା ହଲ୍ଦି ପାଉଡର, ରେଡ୍ ଚିଲି ପାଉଡର, ଆଉ ଚିକେନ୍ ମସଲା, ଆଉ କର୍ନଫ୍ଲୋର୍ ପାଉଡର, ବେସନ ଦେବି ଆର୍ ଇତାକେ ଭଲସେ ମୁଇଁ ମିକ୍ସ କରିନେବି। ଏଇଟା ସ୍ୱାଦ ଅନୁସାରେ ଲୁଣ୍ ବି ଦେଇଦେଲି, ଆରୁ ଭଲସେ ଏଇଟା ମୁଇଁ ମିକ୍ସ କରିଦଉଛେଁ। ଟିକେ ଶୁଖା ଶୁଖା ଲାଗୁଛେ ତ, ପାଏନ୍ ଟିକେ ବି ଲାଗ୍ବା ଇନ, ପାଏନ୍ ଟିକେ ନ ଦେଇଦେଇଛେଁ। ବେଶୀ ପାଏନ୍ ଦେବ ବେଲେ ନୁନ୍ ଲିଆ ହେଇଛେ ଯେ ପାଏନ୍ ପାଜରି ଯାଏସି। ଟିକେ ବାଗିର୍ ଦେଇଛେଁ ପାଏନ୍। ଏଟା ମୁଇଁ ଭଲସେ ଏଟାକେ ସବୁ ପୁଟଲ୍‌କେ ମୁଇଁ ମିକ୍ସ କରିଦଉଛେଁ। ନୁନ୍ ଦିଆ ହେଇଛେ, ନାଇଁ ତ ଗୁଟେ ନ ଲାଗ୍ବା, ଗୁଟେ ନେ ନି ଲାଗି, ହେଥିର୍ ଲାଗି ଭଲସେ ମୁଇଁ ମିକ୍ସ କରିଦେଲି। ଆର୍ ଏଟା କଢ଼େଇ ଗରମ କରିଦେଇଥିଲି ନ, ଆର୍ ସୋରଷ ତେଲ୍ ଦେଇଦେଲି ଆର୍ ଫ୍ରାଏ କରିନଉଛେଁ। ଏନ୍ତି ଫ୍ରାଏ କରି କରି ବନାବେ, ବହୁତ ଟେଷ୍ଟି ଲାଗ୍ସି। ଆର୍ 2 ମିନିଟ୍ ଲାଗି ଏଟା ମୁଇଁ ଥାଲି ଢାବିଦେଲି। ଗୁଟେ ସାଇଡ୍ ଦେଖୁନ୍ ପୁରା ଲାଲ୍ ହେଇଗଲାନ, ଆର୍ ଗୁଟେ ସାଇଡ୍ ଲାଲ୍ କରବେ ଆର୍ ଟିକେ ସିଝଲେ ବି ଭଲ୍ ଲାଗ୍ସି, ନାଇଁ ତ କଚା କଚା ଲାଗ୍ସି। ଦେଖୁନ୍, ଏଟା ପୁରା ସିଝି ବି ଗଲାନ। ଆର୍ ଦୁଇ ସାଇଡ୍ ଲାଲ୍ ବି ହେଇଗଲାନ। ମୁଇଁ କାଢ଼ିଦେଲି ଆର୍ ସେ କଢ଼େଇରେ ତେଲ୍ ଦେଇଦେଲି, ଆଉ ଏଟା ଜିରା ଦେଇଦେଲି, ଆଉ ପିଆଜ୍ ଆର୍ କଞ୍ଚା ମିର୍ଚାକେ ଇଟା ମୁଇଁ ତାର୍ କଞ୍ଚା ସ୍ମେଲ୍ ଯିବାର୍ ତକ୍ ଫ୍ରାଏ କରବି। ଲାଲ୍ ଲାଲ୍ ହେଇଗଲା ବେଲେ ଇଟା ମୁଇଁ ଟମାଟର୍‌କେ ଦେଇଦେଲି, ହଲ୍ଦି powder, red chilli powder, chicken ମସଲା ଦେଇଦେଲି, ଆର୍ ଭଲସେ ମୁଇଁ ଇଟା ମିକ୍ସ କରିନଉଛେଁ। ଆର୍ ପାଣି ଟିକେ ଦେଇଦେଲି, ଶୁଖା ପାଉଡର୍ ଥିଲା ତ ପୋଡ଼ି ପୁଡ଼ା ଯିବା ବୋଲିକରି। ଆଉ ଏଟା ସ୍ୱାଦ ଅନୁସାରେ ଲୁଣ୍ ଦେଇଦେଲି। ଦେଖୁନ୍, କେତେ କମ୍ ମସଲା, କମ୍ ତେଲ୍‌ରେ ହିଁ କେତେ ବଢ଼ିଆ ବନାବି ଯେ ଦେଖୁନ୍। ଆର୍ କସ୍ତୁରୀ ମେଥି ଦେଇଦେଲି, ଆର୍ ମୋର୍ ପାଖେ ସିଝା ଆଲୁ ଥିଲା ବେଲେ ସିଝା ଆଲୁକେ ବି ଦେଇଦେଲି, ଆର୍ ଯେନ୍‌କି ପୁଟଲ୍ ଆରୁ କକଡ଼କେ ଫ୍ରାଏ କରିଥିଲି ସେଟାକେ ବି ଦେଇଦେଲି, ଆର୍ ଭଲସେ ମିକ୍ସ କରିନେଲି। ଆର୍ ଏଟା ପାଣି ଟିକେ ଦେଇଦେଲି, ଟିକେ ଟିକେ ଝୋଲ୍ ବନାବି ତ ଟିକେ ଲଟପଟିଆ ବାଗି, ଆର୍ 2 ମିନିଟ୍ ଲାଗି କଭର୍ କରିଦେଲି। ଆର୍ ଏଟା କସ୍ତୁରୀ ମେଥି ଟିକେ ଦେଇଦେଲି, ଆର୍ ଧନିଆ ପତର୍ ଦେଇଦେଲି। ଦେଖୁନ୍, କେତେ ସୁନ୍ଦର୍ ଦେଖାଯାଉଛେ ଯେ। ଏନ୍ତା କରି ବନଉନ୍ ଆର୍ ଘରର୍ ଲୋକକେ ଖୁଅନ୍, ପୁରା ବହୁତ ଟେଷ୍ଟି ଲାଗ୍ସି। ଘରର୍ ଲୋକ୍ ବି ଖୁସ୍ ହେଲେ ନିଜକେ ବି ଭଲ୍ ଲାଗ୍ସି। ଆଉ ଏଟା ମୁଇଁ ପ୍ଲେଟ୍‌ରେ କାଢ଼ିଦେଲି ଆର୍ ଧନିଆ ପତର୍ ଟିକେ ଦେଇଦେଲି। ଆର୍ ଗୁଟେ କଥା, ଯେନ୍ ମାନେ ନା ମୋର୍ ଭିଡ଼ିଓକେ ନୂଆ ଦେଖୁଛନ୍ ଯେ ଭୁଲବେ ନି, ସବସ୍କ୍ରାଇବ୍ କରବେ, ଲାଇକ୍ କରବେ, ଆର୍ ମୋର୍ ଭିଡ଼ିଓ କେନ୍ତା ଲାଗଲା ଯେ କମେଣ୍ଟରେ କହେବେ। Thank you.